ହ୍ୟାଲୋ ଗାଇସ୍, ନମସ୍ତେ, ଖେଲ ନାକା ସମସ୍ତେ। ତ ଦେଖି ପାରୁଥିବ, ଆଜି ହଉଛେ 14 ଅଗଷ୍ଟ, ସୋମବାର ଦିନ। ତ ଆମେ ଆସିଛୁ ରାଣୀପୁର ଝରେଲ। ତ ଆମର୍ ବାବୁର କଥା ଟିକେ ଶୁନନ୍, ଆପଣ ମାନକେ ହାଏ କରୁଛେ, ଦେଖୁଛ ତ। ସେ ଗୁଟେ ଏତେ ଦିଲଦାର ଯେ ବୋଲଛ, କ୍ୟାମେରା ଦେଖାଲେ ହାଏ କରୁଛି। ତ ଆପଣ ମାନେ ଦେଖୁଥିବେ କେତେ ସୁନ୍ଦର ଭ୍ୟୁ ଏନ୍ତା ଦିଶୁଛେ ଯେ ବୋଲଛ, ପାହାଡ଼ ସାନେ ପୁରା ବାଦଲ ଲାଗି କରି ଅଛେ। ଦେଖୁଛ ତ, ଆଜି ମାନେ ପୁରା ଏତ୍କେ ସୁନ୍ଦର ଦିଶୁଛେ, କାଣା କହେବି। ତ ଦେଖୁଛ ତ, ପୁରା ଭିତରକେ ଯେନ୍ତା ହବ ହେନ୍ତି ମାନେ ଟେଣ୍ଟ ଲଗା ହେଇଛେ। ଇନ ଖାଇବାଟା ସୁନୁ ସବୁ କିଛି ମିଲୁଛେ, ଖେଲବାର୍ ସୁନୁ ପିଲା ଛୁଆର। ତ ଆମର୍ ବାବୁ, ମୁଇଁ ଆର୍ ଆମର୍ ଜେମା କରି ଯାଉଛୁଁ ଗାଦି। ତ ଆମର୍ ବାବୁ କାଣା କହୁଛେ ଯେ ଆପଣ କେଁ କରି ଆସିଛ ଗୋ? ଏନ୍ତା ଦେଖି ପାରୁଥିବ, ପାହାଡ଼ ସାଙ୍ଗନେ ପୁରା ବାଦଲ ପୁରା ଲାଗି କରି ଅଛେ, ହେନ୍ତା ପୁରା ଦିଶୁଛେ ପୁରା ଏକ ନମ୍ବର। ତ ଆମେ ଦେଖୁଛ ଗାଦି କରି ପଲେଇ ଆସୁନା, ଆମର୍ ଗୁଡୁ ତ କୁଦି ଆସୁଛେ ପଛଆଡ଼େ, ଆମର୍ ଜେମା ଆସୁଛନ୍, ଦେଖୁଛ ଗୋଡ଼ୁ ଗୁଡ଼େ ଧରିଛନ୍ ଆରୁ। ତ ଏତେ ସୁନ୍ଦର ଦୃଶ୍ୟ ସବୁଦିନ ଦେଖବାକେ ନି ମିଲେ। ଦେଖୁଛ ତ, ଆଜି ପାହାଡ଼ ଉପରେ ପୁରା ଏତେ ସୁନ୍ଦର ଦୃଶ୍ୟ, କାଣା ଆର୍ କହେବି, ଟୁଣେ ମୁଇଁ କହି ନି ପାରବାର୍। ବେଲେ ଆମର୍ ସାଇଡ୍ ଏନ୍ତା ପର୍ବପର୍ବାଣୀ ହେଲେ ଏକା ଏନ୍ତି ଦୃଶ୍ୟ ଦେଖବାକେ ମିଲସି। ତ ଦେଖୁଛ କେତେ ସୁନ୍ଦର କିନା ଭାଇ ଭଉଣୀ ମାନେ ବି ଯାଉଛନ୍, ତାଙ୍କର୍ ପଛେ ପଛେ ଆମର୍ ଗୁଡ୍ଡୁ ଯାଉଛେ, ଆମର୍ ଜେମା ଯାଉଛନ୍। ଦେଖୁଛ ତ ଏତେ ସୁନ୍ଦର ଲାଗୁଛେ, କାଣା କହେମି। ଆପଣ ମାନେ ବି ଆସିଥିଲେ ବହୁତ ମସ୍ତି କରିଥିତୁଁ। ତ ଦେଖୁଛ କେନ୍ ପ୍ରକାର ଆମର୍ ଗୁଡ୍ଡୁଟା ବି ଯାଉଛେ, ତାଙ୍କର୍ ସାଙ୍ଗେ ଆମର୍ ଜେମା। ତ ଦେଖି ପାରୁଥିବ ଆମେ ଯାଉଛୁଁ ତଲକେ, ତ ତଲକେ ଯିମା, କେନ୍ତା ଭିଡ଼ ଅଛେ, ତ ଚାଲ ଦେଖମା। ତ ଦେଖୁଛ ଭିଡ଼ ତ ଇନ ନୁ ଏକା ଜାନି ହଉଛେ କେନ୍ ପ୍ରକାର ଅଛେ ବୋଲି। ତ ଯିମା ଚାଲ, ସେନ ମା ଚଣ୍ଡୀର ପୂଜା ହଉଛେ। ଇନର୍ ମା ଚଣ୍ଡୀର ପୂଜା ହଉଛେ, ଯେନ୍ ତ୍ରିଶୂଲ ଗାଡ଼ା ହେଇଛେ ମା ଚଣ୍ଡୀର ହେ। ତ ଯେନ୍ତା ଆସୁଁ ହେନ୍ତି ବି ଦେଖୁଥିବ କେନ୍ ପ୍ରକାର ଭିଡ଼ ଅଛେ। ତ ଦେଖୁଛ ତ କେନ୍ତା ଛୁଆ ଗୁଟକେ ବି ଧରି କରି ଯିଆ ହଉଛେ। ତ ଭିଡ଼ ଏନ୍ତି ଅଛନ୍, ତ ଆମେ ଏଛନ୍ ଲାଇନ୍ ତି ଲାଗବାକେ ଯାଉଛୁଁ। ଦେଖୁଛ ତ କେତେ ଭଉଣୀ ମାନର ଭିଡ଼। ବର୍ଷା ଯେନ୍ତା ହେସି ସବୁ ଲୁକି ଲୁକି ବୁଲୁଛନ୍। ତ ଦେଖୁଥିବ ଭାଇ ଭଉଣୀ ମାନେ କେନ୍ ପ୍ରକାର ଦୌଡ଼ୁଛନ୍ ଇଆଡ଼େ ସିଆଡ଼େ। ତ ମୁଇଁ ଆସିଛେଁ ଲୁକି, ବେଲେ ଇନ ବନା ହେଇଛେ ଘର୍ ଏନ୍ତା। ତ ଦେଖୁଛ ତ ଇନ ସବୁ ଲୁକିଛୁଁ, ଇନ ଯେତେ ଆମର୍ ଦାଦା ମାନେ ଅଛନ୍, ବୋଲବମ୍ ଯିବା ଲୋକ୍ ମାନେ, ବର୍ଷା ହଉଛେ। ତ ଇନ ଦେଖୁଛ ଭୋଜନ ଲାଗି ଇନ ସବୁ ରେଡି କରାଯାଉଛେ, ଭାଇ ମାନେ ଆସିକରି ଝାଡୁ ମାରୁଛନ୍, ଭଲ୍ କଥା ଏ। ଆଜିର ଭ୍ୟୁ ଦେଖୁଛ କେତେ ସୁନ୍ଦର ଦିଶୁଛେ, ଖାଲି ଦେଖ ଇଆଡ଼େ ଭକ୍ତ ମାନର ଭିଡ଼। ଲାଇନଟା ଇ ପ୍ରକାର ଲଗାଯାଇଛେ, ଦେଖୁଛ ତ, ମାନେ ଆଠ ନଅ ଲାଇନ ହେଇଛନ୍। ତ ଇଆଡ଼େ ଗୁଟେ ଲାଇନ ଯାଉଛେ ମାନେ ଭଗବାନ ପାଖକେ। ତ ଆମର୍ ଗୁଡୁ କାଣା ହେସି, ମୋର୍ ସାଙ୍ଗେ ମାର୍ ଲାଗୁଛେ। ତ ଆପଣ ମାନେ ଶୁନନ୍ କାଣା ଲାଗି ମାର୍ ଲାଗୁଛେ ଯେ। ଶୀତ ନି ଲାଗେ। ଏ ଗୁଡୁ, କେଁ ହେଲା କାନ୍ଦୁଛ ହୋ? ହଁ ଗୁଡୁ, କେଁ ହେଲା କାନ୍ଦୁଛ? ଚୋକୋବାର ଖାଇବା ଯେ। ବୋଲବମ୍ ଆସିଛ କେନ୍ ଯେ? ଭିତରେ ଏକା ଦେଖୁଛ ତ ଆମେ ସେଲଫି ନଉଛୁଁ, ଗେଲଫି ଉଡ଼ାବା ଲାଗି। ଆମର୍ ଗୁଡୁ ତ କାଣା ହେଲା ଯେ କାନ୍ଦୁଛେ ଚୋକୋବାର ଲାଗି। ଭଗବାନକେ ଦର୍ଶନ କଲା ଭିଡିଓ ତ ମୁଇଁ ନାଇଁ ବନେଇ ପାରଲି ବଲନୁ, ମୋବାଇଲ ଏଲାଉ ନାଇଁ ସେ। ତ ଆମେ ପାଣି ରୋକେକିନା ଆମେ ଉପରକେ ଯାଉଛୁଁ। ଦେଖୁଛ ତ ଅଧେ ମାନେ ଆସୁଛନ୍ ଆର୍ ହେତେ ଯାଉଛୁଁ, ଏତେ ଭିଡ଼ ଆଜି। ଆପଣମାନେ ଯଦି ଆସିଥିଲେ ବେଲେ କମେଣ୍ଟ କରବେ, ଯଦି ମୋର୍ ଭିଡିଓ ଦେଖୁଛନ୍ ବେଲେ। ଦେଖନ୍ ଖାଲି କେତେ ପ୍ରକାର ଭିଡ଼ ଅଛନ୍ ଯେ। ତ ଦେଖୁଛ ଆମର୍ ଗୁଡୁ ତ କାନ୍ଦୁଛେ ବଲନୁ ଚୋକୋବାର ଲାଗି। ପାଣି ଏବେ ଡାଲି ସାରନୁ ନା, ତ ମୁଇଁ ଭାବୁଛେଁ ଚୋକୋବାର ଗୁଟେ କିଣିଦେମା। सही पकड़े हैं। ତ ଦେଖି ପାରୁଥିବ ଭଉଣୀ ଭାଇ ମାନେ କାଣା କାଣା କିଣୁଛନ୍ ଆର୍ ଖାଉଛନ୍, ଯେନ୍ ପ୍ରକାର ମାନେ ଲାଗିଛେ। ତ ଦେଖୁଛ ଆମର୍ ଗୁଡୁ ଖାଉଛେ ଆଇସ୍କ୍ରିମ୍। ତ ଦେଖି ପାରୁଥିବ ମୁହଁ କାନ ପିଟା ଶୁଖିଗଲା, ସକାଳ 5 ବଜାରୁ ଆସିଛୁଁ। ତ ଆମେ ପଲେଇ ଆସ୍ନୁ ଚଉଷଠି ଯୁଗିନୀକେ। ଦେଖି ପାରୁଥିବ ଇନ କେନ୍ ପ୍ରକାର ଭଉଣୀ ମାନେ ସେଲଫି ନଉଛନ୍ ଗେଲଫି ଉଡ଼ାବା ଲାଗି। ତ ଦେଖୁଛ ମୁଇଁ ପଲେଇ ଆଇନ ବାଇକ୍ ଷ୍ଟାଣ୍ଡ ପାଖକେ, ଆମେ ଯାଉଛୁଁ ଘର୍। ତ ଭିଡିଓ ଯଦି ଭଲ୍ ଲାଗଲା ଲାଇକ୍ କମେଣ୍ଟ କରିଦବ। ଭିଡିଓ ଆଜି ଲାଗି ଏତ୍କି। मिलते हैं नेक्स्ट वीडियो के साथ।